ଓ ବାପରେ, କିଟା ଥିଲା ଇଟା? ଏଟା ନୁହେଁ, ଏଟା ତାର କଲରଟା ପୁରା ଲାଲ ଥିଲା ସେଟା। ଏ ଦେଖିଛନ୍? ତଲେ, ତଲେ ମୁଡ଼ା ଭାଗି ଦେବା। ତଲେ ମୁଡ଼ା ଭାଗି ଦେବା। ନାଇଁ, ନାଇଁ, ତଲେ ନି ମୋଡ଼, ନି ମୋଡ଼, ନି ମୋଡ଼। ହେମନ ଟିକେ ଛିଁବ ନି, ହମେ ହେଥିର୍ ଲାଗି ନି ଛିଁଉଛୁ। କେନ ଧରଲ? କୁଲୁପାଲି। କୁଲୁପାଲି ଘରେ ତ, ହଁ, ନେଲେ ବାହାରେ। ହେଲେ ତମକେ କେନ୍ତା ନି ଚାପବାର୍? ଠିକ୍ ଅଛି। ତାପରେ ସବୁ ଆଠ ମନ୍ତ୍ର ଅଛି। ହେଲେ ଏଇଟା କାଏ ନା ଗୋ, ବଡ଼େ? କୁଲଥିଆ। କୁଲଥିଆ ନାଗ। କୁଲଥିଆ ନାଗ। ଛୁଆ କାଁ ରହିତି? କାଁ ହେଲା? କିଛି। ଆମେ ଧରିଛନ୍ ଆଉ ହେନ୍ତା। ନି ଗୋ, ଆମେ ରାତ ସାରା ସପନୁଥିବି ଟିକେ। ହେଁ? ଏଟା ମଙ୍ଗାଲି ଆନିଛେଁ। ଢାପ, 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 ଢାପ। ତ ଲାଲ ବଟ ପଠେଇ ଦେଇଛେ। ଲିପଷ୍ଟିକ୍ ମାଖିଛି। ନେବୁ କେନ ନି? ଆଉ ଟିକେ ଦେଖେଇ ଦିଅ।